କେବେ ଏନ୍ତା ଗାଜର ହଲୱା ଖାଇଛନ୍ କାଏଁ, ଯେନ୍ତି କି ଡ୍ରାଏ ଫ୍ରୁଟ୍ସ ନାଇଁ କି ଇଲାଇଚି ପାଉଡର ବି ନାଇଁ, ବସ୍ ଖାଲି ଗାଜର ହଲୱା, ଯେନ୍ଟା ବି ବହୁତ ଟେଷ୍ଟି ଲାଗ୍ସି? ତ ମୁଇଁ କିନି ଇନ ଗାଜରକେ ବହୁତ ଭଲସେ ଧୁଇ କରି, ଚାଁଛି କରି ତାହାକେ କୁରି ଦେଇଛେଁ। କୁରି ସାରଲା ପରେ କିନି ଫିର୍ ପ୍ରୋସେସରେ ଯିମା। ଇନ କିନି ଘିଅ ଟିକେ ଦେଇଛେଁ, ଡାଲଡା ଘିଅ। ତାପରେ ଇଟାକେ ଭଲସେ କରି ପୁରା ଭାଜି ଦେଇଥିଲି, ଯେନ୍ତା କି ଇଟାର ପୁରା ମଏଶ୍ଚର ମରିଯିବା ଆରୁ ଯେନୁ କି ଭଜନା ବାଗି ବାସ୍ନା ଟିକେ ଆସ୍ବା, ନାଇଁ ହେଲେ ଫେର୍ କଚା କଚା ନାଇଁ ଲାଗ୍ବା। ବିଟରୁଟ୍ ଟିକେ ବି ଦେଇଛେଁ ବୋ, କଲର୍ ଟିକେ ଲାଗି, କଲର୍ ଜରୁରୀ ଆଏ କିନି, ହେଥିର୍ ଲାଗି। ତ ଇନ ଏଇଟା ହଉଛେ ଗୁରସ୍, ସେଥି ମୁଇଁ ଦେଇଛେଁ ଟିକେ ଅମୁଲ ପାଉଡର, ଗୁଟେ ପ୍ୟାକେଟ୍ 10 ଟଙ୍କିଆଟା, ସେଟାକେ ମୁଇଁ ଇନ ଢାଲି ଦେନି। ଭାଜି ହେଇଯାଇଥିଲା ଯେନୁ, ଢାଲି ସାରଲା ପରେ କିନି ଇନ ଯେନ୍ ମଲାଇ ଥିଲା ହେଟାର୍ ସାଙ୍ଗେ ହିଁ ଦେଇ ଦେଇଛେଁ ବଲ ତ ବହୁତ ବଢ଼ିଆ ଟେଷ୍ଟ ଆସୁଥିଲା ଇଟାର୍ ଲାଗି ବୋଲି କରି। ଆର୍ ଏନ୍ତା କିନି ଆମେ ଯଦି କିଛି ଜିନିଷଟା ବନାବାର୍ ଲାଗି ଇଚ୍ଛା କରମୁ, ହେନ୍ତା ମାନେ ନାଇଁ ଯେ ସବୁ ଜିନିଷଟା ଥିଲେ ଯାଇକରି ଆମେ ବନେଇ କରି ଖାଇ ପାରମୁ। ଯଦି ଆମର୍ ମନ୍ ଅଛି, ଆମର୍ ଇଚ୍ଛା ଅଛି ବେଲେ କିନି ଆମେ କମ୍ ସାମାନ ଭିତରେ ବି କିଛିଟା ଜିନିଷ୍ ବନେଇ କରି ଖାଇ ପାରମା। ତ ଥଣ୍ଡା ଦିନେ କାହାକେ କାହାକେ ଭଲ୍ ଲାଗ୍ସି କମେଣ୍ଟ କରି ଦିଅ ତ। ତ ଦେଖିପାରୁଥିବେ, ବହୁତ ଟେଷ୍ଟି ବନି ଯାଇ ସାରଲା ନା। ଭିଡ଼ିଓକେ ଲାଇକ୍ କରିକିରି ଫଲୋ କରିକିରି ଯିବେ। ବାଏ, ଫିର୍ ଗୁଟେ ଭିଡ଼ିଓରେ ଦେଖା କରମି ବହୁତ ଜଲ୍ଦି ସେ ଜଲ୍ଦି। ତ ରହେଲି।